ଏ ଦା। ବାବୁ, ପିଠି ଦୁଖି ଯାଉଛି, ମୁଣ୍ଡ ଦୁଖି ଯାଉଛି। ବାବୁ, ମାଗୋ, ଅଣ୍ଟା ଦୁଖି ଯାଉଛି। କାଁ ହେଇଛେ ରେ ତତେ? ନି ଜାନି କେଁ ଗୋ, କାଁ ହେଇଛେ ଯେ? କାଁ ହେଇଛେ କହେବୁ ବେଲେ ତତେ? ମୋର ମୁଣ୍ଡଟା ଫାଟି ଭିତରେ ଯାଉଛି ଗୋ, ଅଣ୍ଟା ଦୁଖୁଛି, ପିଠି ଦୁଖୁଛି। ତୁମର ଦିନକ ଗୁଟେ ବେମାର ହେସି। କେନ୍ ଦିନେ ଅଣ୍ଟା ଦୁଖାଥି, କେନ୍ ଦିନେ ମୁଡ। ମୋର ଜାନବାର ଥି ତ ତତେ ସର୍ଦି ଖାଁସି ହେଇଛେ ଖାଲି। ତୁମେ କାଁ ଜାନବ କେନ୍ତା ଲାଗ୍ସି ଯେ? କେନ୍ତା ସର୍ଦି ଖାଁସିଟା? ହଁ। କାଁ ହେଟା ମାଇଝି ବେମାର ଏ ଫେର୍? ହେଟା ସବକର ବେମାର ଏ ଗୋ। ଆଉ ମତେ କହିଛି କାଁ ଜାନବ କହିକରି। ସର୍ଦି ଖାଁସି ମୋର ବୁଆର ଦିନୁ କେଭେ ନି ହେଇ କହୁଛୁ। ଆରେ ଦେଖ ତ ତୁଇ କାହିଁର କଥା ଲାଗଛୁ ଯେ। ଆଇ କେନେ? ମତେ ଘରର କାମ ଯେତେ ବର୍ଗି ଦେଇଛୁ। ଆଚ୍ଛା ଶୁନ୍ ତ, କେନ୍ ଡାକ୍ତର କହିଛେ ତମକୁ ବେମାର ହେଲେ ସୁନା ରୂପା ନୁ ଉଲେଇ ହେବ କହିକରି? କେନ୍ଥି ଜିନିଷ୍ ନି ଛାଡ଼ି ଦେଖ ତ, ହାର, ଦୁଲ, ଫୁଲ, ବୁଆଗୋ, ମୁଦି ବି ଉଡ଼େଇଛୁ କହ। ବେମାର ଛାଡ଼ି ଯିବା ଏଥି? ଏଁ? ମତେ ତୁଇ ଘରର କାମ ବର୍ଗୁଛୁ ଯେ, ମୁଇଁ ଯଦି ବାହାରକେ ଯିତି କହ ଏଛେନକା, କାଏଁଟା ଦିଟା କମେଇ ଆନଲେ ଦୁଇ ମୁଠା ଖାଏତା କେନି କହ? ଓଃ, ତୁମେ କାଁ କଥା ଲାଗୁଛ ଗୋ? ମୁଇଁ ତୁମକେ କାଁ କାମ ଦେଇଥିଲି, ହେଁ? କାଁ କହିଥିଲି? ମୋର୍ ଲାଗି ଗୁରସ୍ ଆନିଦେବ ଯେ କହିଥିଲି ଯେ କାଁ ଆନିଦେଲ? ଦେଖେ ଆଉ କାଁ କରାଯାଏ କହ? ଏ ମା, ଛୁଇଥା, ତୁଇ ଛୁଇଥା। ଉଠୁଲୁ। ମୋର୍ ତ ଫଟା କରମ ଯେ ତୁମକେ ବିହା ହେଲି। ଫଟା କରମ ମତେ? ଆଚ୍ଛା, ଶୁନ୍ ତ, କେନ୍ତି ଅଲଗା ସେଟିଂ କରିଛୁ ବେଲେ କହ ତ, ହେଟାର୍ ସାଙ୍ଗେ ମୁଇଁ ବିହା କରେଇଦେବି। କାଁ କହେଲ? ଗୋ ହେ, ଛାଡ଼ି ନି ହେ। ଫଟା କରମ ମୋର୍ ଯେ ମୁଇଁ ତୋତେ ବିହା ହେଇଛେଁ। ଆଉ ଗୁରସ୍ ଆନି ଯାଉଛେଁ, ବୁଝଲୁ? ବାବୁ, ପେଟ୍ ଦୁଖୁଛେ, ଅଣ୍ଟା ଦୁଖୁଛେ, ମୁଣ୍ଡଟା କାଣା ଯେନ୍ତା ଚକ୍ରାଲାନ। ଏ, ମାଗୋ। ଆଉ ଫାଟି ବି ଯାଉଛେ, ଶୋଇ ଶୁଆ ନି ହେନ। ଏ ବହୁ, ଜୁହାର। ଜୁହାର ଗୋ। ଏବେ କାଁ ହେଲା? କେ ଜାନି ଗୋ, କାଣା ଯେ ମୁଡ ମୁଡା କିନ୍ଦ୍ରୁଛେ। କେନ୍ଟା? ମୁଡଟା ଗୋ କିନ୍ଦ୍ରୁଛେ, ଅଣ୍ଟା ଦୁଖୁଛେ। ଏବେ କହତ କି ନି? ଆନ ରଗଡ଼ି ଦେବି। ଦଦା କାହିଁ ଗଲା? ଗୁରସ୍ ଆନି ଯାଇଛନ୍ ଗୋ, ଦେଖ ତ କହିଥିଲି ଯେ ଏଖେନ୍ ଯାକର ଆନି ନିହା ଆନନ୍। ଏ କେତେ ଦିନ ହେଲାନ ପଡ଼ିଛ ଯେ? ହେଇଲାନ 7 ଦିନ। ଏବେ 7 ଦିନ ହେଲାନ ଦଦାର ଦେଖାନି। ଏ ଜଗନ୍ନାଥ! ଜଗନ୍ନାଥ! ଏ ନାଗର। ହଁ। କାଁ ହେଲା? ଇଟା କାଁ ଧନ୍ଦା କରିଛୁ? ନାଇଁ, ତୋର ବହୁ ଗୋଡ଼ ହାତ କେଉଁଠି କହଲା ବେଲେ ରଗଡ଼ି ଦଉଥିଲୁ କେଁ? ହେଁ? ରଗଡ଼ି ବି ଦେବି। ଦେଖ ତ, ଇଟା ତଣ୍ଟିକେ ଉଠେ ଟିପି ଦେ, ହେଟା ତଣ୍ଟିକେ କହିଥିଲା ମତେ। କଥା ଲାଗଛୁ, ରଗଡ଼ି ଦେବି କହୁଛୁ ବା। ମୁଇଁ ଦିନେ ନିହା ରଗଡ଼େ ଆଉ। କାଁ ହେଇଛେ କହ? କାଁ ହେଇଛେ? ସବୁ ତୋର ଭୁଲ। କାଁ ହେଲା? ଏ, ବହୁ କେଡ଼େ ସୁନ୍ଦରୀ ଅଛେ ଦେଖ ତ। ହଁ ତ କାଁ ହେଲା ବୋ, ସୁନ୍ଦରୀ ଅଛେ ଯେ? ସୁନ୍ଦରୀ ଅଛେ ଯେ ପଡ଼ିଛେ ଖଟେ, ତୁଇ କାଁଟା କରୁଛୁ? କେଡ଼େ ସୁନ୍ଦର କନିଆ ରଖିକି ଘରେ। ନାଗର, ଇଟା କାଁ କେନ୍ କଲୁ ତୁଇ, କାଁଟା କରୁଛୁ କହିଦେବୁ ବା? କେନ୍ ବୁତା ନି କରବାର୍ ଦେଖ। ଖୁରି ଗିନା ମାଜୁଛେଁ, ଘର ଦୁଆର ବନ୍ଧଉଛେଁ। ଆଉ କେନ୍ଟା କହିବି ବୋ, ଟୋଟାଲ ମାଇଝି ବୁତା ମୁଇଁ କରୁଛେଁ। ହେ ବୋ। ଗୁଟେ ଜିନିଷ୍ ଖାଲି ନି କରବାର୍ ନାଗର। କାଏଁଟା? ଛୁଆ ଜନମ କରି ନି ପାରବାର୍, ନାଇଁ ହେଲେ ହେଟା ବି କରେଇ ଦେତା। ନା ଗୋ। ଏ ବହୁ, ଶୁଣ ତ। କହ ଗୋ। ମୁଇଁ ଦଦାକେ କହୁଛେଁ, 2 ବରଷ ହେଲାନ ମତେ ବିହା କରିଦେବ, ବିହା କରିଦେବ, ବିହା କରିଦେବ। ଦେଖ ତ ନି ଶୁନବାର୍ ଯେ। ନା, ଏ, କାଦୋ ମୁହଁ, ଟିକେ ଟିକେ ଯେତେନ୍ ମେଣ୍ଟେନ୍ କର। ହେଇ। ନା, ମୋ ଢାକୁନ ମୁହଁ। ତୁଇ ଯଦି ବିହା ହେଇଥିତୁ, କାଁ କରିଥିତୁ? କାଁ କରିଥିତୁ? ଏଖେନ୍ ବିହା ହେଇଥିଲେ, ମୋର୍ କନିଆ ହେଇଥିଲେ, ଇ ବହୁର ସେବା ନି କରିଥିତି, ଏଖେନ୍ ମୋର୍ କନିଆକେ ନି ଜୁଗରେଇ ଥିତି। ସବୁ କରି, ନା ଗୋ। ନା ଗୋ, ବିହା କରିଥିଲେ କାଁ ହେତା, ହେଁ? ଦେଖ ତ ଗୋ, ବିହା କହିଲେ ତ କେନି, ବିହା ହଉଛେ ତାର ହେତେ ହେଲେ ମୋର୍ ଏଖେନ୍ କାମ ବୁତା କରତା କେନି, ବହୁ ଟାଣଲେ। ହେ ନାଗର। ହେଁ? ତୋର୍ ଥୁଥନା ନିକେ ଇତାର ଇଟା କେନ୍ତା ଯାଉଛେ, ମୋର୍ ନିକେ ଦିନ ନି ଆଏ। ବୁଝଲୁ? ହେତି କାଁନେ ତୋର୍ ତ ବେମାର ବାହାରିଛେ ରେ। ହେତାର୍ ଦି କାଁନେ ତୁଇ ଧ୍ୟାନ ଦଉଛୁ। ଏ ନାଗର, ତୋକେ ଗୁରସ୍ ଦଉଛନ୍ ବେଲେ ଯା ତ ଆନି ଆଇବୁ ଗିଲାସେ। ର। ଦେଖ ତ କେଡ଼େ ସୁନ୍ଦର ମୋର୍ ବହୁକେ କେନ୍ତା କରିଛୁ ଯେ, ସବୁ ତୋର୍ ଦୋଷ ଏ ବୋ। ଇ ବେମାର ପଡ଼ିଛେ କି ନି? ହଁ। ସବୁ ତୁଇ ଖଟଉଛୁ ତାକେ। ଜୀବନ ସାରା 6 ମାସ ବର୍ଷେ ହେଲାନ, ଇ ବୁତା କର, ସେ ବୁତା କର, ସେ ବୁତା କର କରିକରି କରୁଛୁ। ଆଉ ମତେ ବିହା ନି କର, ଏ ବହୁ। ଦେଖ ତ, ମୋର୍ ବୁଆ ମା ମଲା ଦିନୁ ମୋର୍ କେହି ନି ନ ବେଲେ, ମୁଇଁ ଡଗର ଦାକେ ମୋର୍ ନିଜର୍ ଭାବିଥିଲି, ବିହା କରିଦେବା, କନିଆଟେ ଆଇଲେ ମୋର୍ ବରୁଆ ମତେ କହିକିରି କେତେ ଭାବିଥିଲି ବୁଆ ମାନ ନି ନ ଗୋ ବୋ। ନା ଗୋ, ଦେଖୁଛ, ବିହା କରିଦେଲେ କାଁ ହେତା? ବିନ୍ ବାପର୍ ଛୁଆ ହେ, ତମକେ ବେଲେ ସବୁ ମାନୁଛେ, ଆଉ ବିହା କରିଦେଲେ କେନ୍ ହେତା କି ନି? ବିନ୍ ବାପର୍ ନି, ଟୁରା ଛୁଆ। ଟୁରା ଛୁଆନ୍ ଗୋ, ବିହା ଚୁରା କରିଦିଅ। ଏନା କର, କେନ୍ ଦୋକାନେ ମାରିବାର ଭୁଲି ଯାଇଛେ ବେଲେ କହ, ମୁଇଁ ଦେଖେଇଦେବି। ଏକଥନ୍ ଥି ମାରବି। ଇ ମାଇଧି ହେଲେ ତ ଅଧା ଟପକିଟା ହେତାର ସାଙ୍ଗେ। କାଁ କହେଲ ଗୋ? ହେ ବୁଆ ଗୋ, ହେ, ହେ, ହେ। ଏନା କର, ମତେ ଗୁରସ୍ ଆନି କହିଛେ ଭାଗୁଛେ, ହେଁ? ଯା ଆନବୁ ଯା, ହେରେ କାଁ ଠିଆ ହେଇଛୁ? ହଁ, ହଁ, ହଁ। ତୋର ଲାଗି ସାରା ସବୁ ଏନ୍ତା ହଉଛେ। ହେ ବୋ, ଆନି ଯାଉଛେ। ଯା। ଏ ବୋଉ, ହାତଟା ଦୁଖଉଛେ? ଦୁଖଉଛେ ଗୋ। ରଗଡ଼ି ଦଉଛେ, ହେଁ? ହେଁ? ଭଲ୍ ଲାଗୁଛେ? ଲାଗୁଛେ। ହେଇ, ଭଲ୍ ଲାଗୁଛେ ନା? ଏନା କର, ଆଙ୍ଖି ଫୁଟେଇ ଜାନଛୁ? ଓ ଟିନୁ, ଥଲା ଇ ଲୋକର କଥା ଗୋଡ଼ ହାତ ନିହା ରଗଡ଼େ, ଏ ବସି, ଆତେ ଗୁରସ୍ ଆନି ଦେଇଛେ। ବୁଆ, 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 ଜିଭ୍ ପୁଡ଼ିଗଲାନ। କେତେ ତବଲା ଟାଇନ୍ ଗୋ, ଜିଭ୍ ପୁଡ଼ିଗଲାନ ହେ। ନା ବୋ, ତବଲାଟା ଗୁରସ୍ ଆନିକିରି ଦଉଛୁ, ତୋତେ ଲାଜ ନି ଲାଗେ? କେନ୍ତା କାଁ ହେଲା ଯେ? ଦେଖ ତ କେଡ଼େ ବଢ଼ିଆ ବହୁର ଜିଭ୍ ପୁଡ଼ିଗଲା ଯେ। ତାର ଜିଭ୍ ପୁଡ଼ିଗଲେ ତୋର ମୁହଁଟି ଥରତ ଗରମ ହେଇଯିତି ବେଲ୍। କେନ୍ତା ଖାଏବା? ଏକଥନ୍ ଥି ମାରବି ନା କର, ତୁଇ ଏ ରାଗ ଦଲା ବୁତା ନି କର। ଏ ମା, ତୋର ଢପ ଟିକେ ବନ୍ଦ କର, ଆରାମ ସେ ରେଷ୍ଟ କର, ଘରେ ବହୁତ କାମ ଅଛେ। ଏ ନା କର, ତୋତେ କାଏଁଥିର୍ ଲାଗି ଡକା ହେଇଛେ? କାଏଁଥିର୍ ଲାଗି? ତୋର ବହୁ ଠେଙ୍ଗା ହାଇଲୋ ମାଇଲୋ ହେବୁ କହି କରି। ଖୁରି ଗିନା ମାଜବାର ଅଛେ। ଏ ବୋ, ମୁଇଁ? ହଁ, ଆକେ ମାଜବା। ବାଗୋ। ମାଜବା କିଏ? ଏ ଗୁରସ୍‌କେ ନେଇକରି ଇମିଡିଏଟ୍ ଭାଗ, ଆଉ ଠିକିଲେ ଆନିଦେବୁ। ଖୁରି ଗିନାଟା ମାଜବୁ ଯା। ଦଦା! ହଁ। ଟକରା ଦା, ଇଟା ଠିକ୍ ନି କରବାର୍ ତୁଇ। ବହୁକେ ଯେନ୍ ଦଶା ଦେଇଛୁ କି ନି? ହଁ। ଦେଖବୁ ଏଖେନ୍ ମୁଇଁ କେନ୍ତା ଖେଲ୍ କରବି ଯେ। ତୁଇ ଖେଲ୍ କରବୁ? ଏଇ। ଖେଲ୍ ତୁଇ କରବୁ? କୁହନେଇ ଦେବି ତୋର ନି ନ, ଇମିଡିଏଟ୍ ଭାଗ। ଖେଲ୍ କରୁଛେ। ଓଃ! କେନ୍ କେନ୍ ଦୁକାନ ବଠାନ ଅଛେ କି ଛାଡ଼ି ଗଲାନ? ନିହା ଛାଡ଼େ ଗୋ। ନିହା ଛାଡ଼େ? ହଁ, ହଁ, କିଛି କଥା ନାଇଁ। ଛାଡ଼ି ଯିବା। ହେଟା କାଏଁ ଦିନକର ଦୁକାନ, ହେଟା ତୋର ବର ଠାରା ଦୁକାଥି ମୁଇଁ ଜାନିଛେ। ଛାଡ଼ି ଯିବା ରେ। ନା ରେ, ଆଜକା ସକାଲୁ କିଛି କିଛି ଖାନା ପିନା କଲୁ ନା କି ନିହା କରୁ? ହେଇ ନାସ୍ତା ପତର ଇତ୍ୟାଦି ଇତ୍ୟାଦି। ତୁମେ ମତେ କେନେ କେତେ ଖାଇକେ ଦଉଛ ଯେ? ସକାଲେ ଚାହା ବିସ୍କୁଟ ଚାର ପକେଟ ଖାଇଥିଲି, ରୁଟି ଯେ 9 ବଜେ ବନେଇଥିଲ ଯେ 15 ପଟ କେତେ ଖାଇଥିଲି, ଆଉ 12-1 ବଜେ ତମେ ବନେଇଥିଲ ଯେ ପଖାଲ ତିନ ଖୁରି ଖାଇଥିଲି। ଆଉ କେନେ କେତେ ଖାଇଛେ? ବେଲେ ମୁଖ୍ୟମନ୍ତ୍ରୀର ଆହାର ଯୋଜନାଟା ତୋର ପେଟ ଖୋଲି ଦେଇଛି ତା। ଇ ବେଟି 15 ପଟ ରୁଟି ତିନ ଖୁରି, ଚାର ପକେଟ ବିସ୍କୁଟ, କାଏଁ ଖାଏବା ବୋ? ଇ ଲୁକର ପେଟେ ଦାନା ନିହା ପଡ଼େ, ଇ ତିନ ତିନ ଖୁରି ଉଡ଼େଇ ଦେଲାନ। ତମେ ବେଶୀ କେଚେର କେଚେର ନି କର ଗୋ, ମୋର୍ ଗୋଡ଼ ହାତ ଫେର୍ ଦୁଖାଲାନ, ପେଟ୍ ପୁଟା ଦୁଖାଲାନ। ରାତି ଫେର୍ ଖାଇବି ଯ, ମତେ 10 ପକେଟ ମ୍ୟାଗି ବନେଇଦେବ, ଭୋକ୍ ଲାଗଲାନ। ମ୍ୟାଗି 10 ପକେଟ? ଫେର୍ 50 ଟଙ୍କା ଉଡ଼ାଲା କହି। ହଁ ଆଜ୍ଞା, ଯାଉଛେଁ ହୋ, ଯାଉଛେଁ ଘାଟବି। ଇଟାର୍ ପେଟେ କାଏଁଟା ଅଛେ ଯେ ଗାଇନିକ୍ ଥି ଦେଖେଇ ଦେତି କେଁ କା? ଗାଇନିକ୍ ବାଲା ଠାବ୍ ନି ପାଏ, ସର୍ଜରୀ ଡିପାର୍ଟମେଣ୍ଟକେ ଯାଇ ଲାଗ୍ବା। ଯାଉଛେଁ ଘାଟି ଦେବି। ଧେତ୍। ବାଗୋ, ହେ, ହେ ଗୋ, ବା, ବାଗୋ। ଏ ମା, କାଁ ହେଲା ଗୋ ମା? ଦେ ତ ଖବର ଶୁନଲି ଆଉ ମୁଇଁ ଦୌଡ଼ତେ ପଲାଲି ବେଟି, କେନ୍ତା କରବୁ କହ? ଏ ବେଟି, କାଁ ହେଲା କହ? ଜୁହାରଟା ପଛେ କରବୁ ରହ। ବଏଲେ କାଁ ହେଲା କହ ମା, କହ। ମୁଇଁ ଭି ନି ଜାନି ଗୋ, କାଁ ହଉଛେ ଯେ, ମୁଇଁ ଭି ନି ଜାନି। ତୁଇ ତ ନି ଜାନି କହୁଛୁ, ମୁଇଁ ଜାନିକିରି ବି ରହ ଦେଖୁଛୁ, ମୁଇଁ କେନ୍ତା କଲି ନା ବେଟି। କାଣା ହେଲା ଗୋ ତୁତା, ଝିଅକେ କାଣା ହେଲା ଗୋ ତୁତା? କେ ଜାନେ କା, ତାର ଖାନ କା ପେଥାଟିକ ଅଛେ ବେଟାରେ। କାଣା ହେଲା ଗୋ ଝିଅ? ଏ, ସୁନା ଝିଟା ଦେଖ ତ କେନ୍ତା କେନ୍ତା ଇନ ହାତିକିରି କାକା, ଇ ବେଟା, ହାରାମି ସାଲା କୁକୁର ଖାଏ, ଯେ ତୋତେ ଦେଖି ନି ପାରବାର କଥା। ଝିଅ, ତତେ କିଏ କାଣା କରିଛେ କହ? କାଁଯେ ତୁଇ କାନ୍ଦୁଛୁ? ତାକେ ଜିନ୍ଦା ଗାଡ଼ି ଦେବି ଝିଅ, ଜିନ୍ଦା ଗାଡ଼ି ଦେବି। ତୁଇ କାନ୍ଦବାର ନି ନ। ଏ ଝିଅ, ତତେ ଯେ ଏନ୍ତା କହିଛେ ନା, ତାର ମୁହେଁ ପୋକ ପଡୁ, ସେ ଜିନ୍ଦା ମରିଯିବ। ଝିଅ, ତତେ କିଏ ଏନ୍ତା କହିଦେଲା ଝିଅ? ଏ ଫୁଫା, ଫୁଫା, ତୁଇ ଭିତର ଆଡ଼େ କାଁ କରୁଛୁ ଫୁଫା? ଇଆଡ଼େ ମୋର୍ ଝିଅ କାନ୍ଦୁଛେ, ତୁଇ ଇଆଡ଼େ କାଁ କରୁଛୁ? ଏ ଫୁଫା, ଜଲଦି ଆ, ଜଲଦି ଆ, ମୋର୍ ଝିଅ କାନ୍ଦୁଛେ ଇଆଡ଼େ। ଇଟା ତ ମୋର୍ ସେ ଶଶୁର ଅଛେ, ମୋର୍ ଭଞ୍ଜା ଭାଞ୍ଜିର ଆୱାଜ। ଇ ବେଟା ପହଞ୍ଚି ଗଲେ, ଇ ବେଟା ମାନକେ ଖବର କେ ଦେଲା? ମାନେ ବିନା ଖବର ଥି ବି ପହଞ୍ଚି ଯାଉଛନ୍। ଓହୋ, କେ ଗୁଟେ ନିଶ୍ଚୟ କହିଥିବା ମୁଇଁ ଆଏଛେଁ ହେଲେ। ଦୁଖି ହଉଛେ କି ଝିଅ? ସବୁ ଦୁଖ ହଉଛେ। ହଁ, ଛତୁର ଜୁହାର। ଏ! ଇଆଡ଼େ ଜୁହାର ଜୁହାର, ଜୁହାର ଜୁହରି ପଛେ। ଇଟା ତୁଇ କାଁ କରୁଛୁ? ମୋର୍ ଝିଅର ଗୋଡ଼ ଦୁଖଉଛେ, ସବୁଥିରେ ଦୁଖାଲାନ, 8 ଦିନ ହେଲାନ। ଇନେ ଏନ୍ତା କରବୁ ହେଲେ ଇନେ ଗୁଟେ ନି, ଦୁଇଟା ଲାଶ ଉଠବା, ଦୁଇଟା ଲାଶ। ନି ହୋ ଫୁଫା, ଶୁନ ତ, ଡାକ୍ତର କଥା କରୁଛେଁ, ଉଠ କଥା ବି ଇଏ କରା ହେଇଛେ। ଭାଇ, ଅସତ୍ କଥା କହବ ହେଲେ ମତେ ଖବର ଦେବାର କି ନ? ଛି, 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 ତମର କାଦୁ ମୁହାଁକେ ମୋର୍ ଝିକେ ଦେଖିକରି ମୁଇଁ ପୁରା ମୋର୍ ଜୀବନଟା ପୁରା ବିନ୍ଦାସ ହେଇଗଲା। ନି ହୋ ନି, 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 ଏ କଥା ନି। ତମେ କାଣା ଭାବୁଛ? ମୋର୍ ଝିଟା କଥା ଇନେ ରହିକରି କେନ୍ତା ଖବର ଖଏର କାଣା ହୋ, ବାରୁ ଖୁଟିଲେ ଖଏର କାଣ ହେଇଗଲା ନ? ଆର୍ ତମେ ଇନେ ବାସନ ମାଜୁଛ? ଏ ବୁଆ, ଶଶୁର ଜୁହାର ହୋ, କେତେବେଲେ ଆଇଲ? ଏନା ର, ଏକଛନ୍ ଥି ମାରବି। କାଁ ହେଲା ଯେ? ଡେବରିଆ କିନିଦେଲେ ଭୁଟନି ଗାଲ ତୋର ଲାଲ ହେଇଯିବା। କାଁ ହେଲା ଯେ? ଠଠୁର କହେବୁ ବେ। କକା କି ବବା କି ମାମୁ କହି ନି ଜାନୁ। ଏ ବାବୁ। ଠଠୁର କହେତି। କାଁ ହେଲା ଶଶୁର କହେଲେ କାଁ ହେଲା? ବିଲକୁଲ ନି, ଠଠୁର ମୁଇଁ ଖାଲି କହେବି। ଏ ବାବୁ। ନି, ନି, ର, ର, ହେଟା ଟିକେ ଗେହ୍ଲେଇଥି କହିଦେଲି କା। ପଟରେଇ ପକ ହୋ ହେଟାକେ, ଡାକ୍ତର ଦେଖାଉଛେ କି ନି ଦେଖାବାର ଯେ ପଟର ହେଟାକେ। ନା ଭାଇ, ସତେ ଡାକ୍ତର ଦେଖଉଛ? ନି, ଦେଖାଉଛେ, ଡାକ୍ତର ଦେଖାଉଛେ, ସବୁ କରୁଛେ ଯେ। ହଁ। ଶୁଣ ତ। ହଁ। ସବୁ ଠିକ କରୁଛେ ଯେ, ଏ 8 ଦିନ ହେଲା ଔଷଧଟା ସରି ଯାଇଛେ ବୋ। ଯେ ପଛେ ଘିନିକିରି ଖୁଆମୁ କହୁଛୁ ନା ବୋ। ଓ, 8 ଦିନ ହେଲା ଔଷଧଟା ସରି ଯାଇଛେ। ହଇ। ବେ, ତମେ ଗୁଟେ କାମ କର, 15 ଦିନ ବାଦ ଆନିକିରି ମୋର୍ ଝିକେ ଦେଇଦିଅ, ମରଲା ମୁହଁ ଖୁଏଇଦେବ। ହେତ୍କି ଦୂର ନି ଯାଏ ହୋ। ହେତ୍କି ଦୂର କାନି ଯାଏ ହୋ? ହେଁ? ମୁଇଁ ଜନ୍ମେଛେଁ ବୋ। ଇଟା ମୋର୍ ନିଜର ଜନ୍ମଲା ଛୁଆ। କେଡ଼େ ସୁନ୍ଦର ମୋର୍ ଝି ଛୁଆଟେ ଥିଲା। ଶଲା ତମେ ଆନିକିରି ମୋର୍ ଝିକେ କେନ୍ତା କେନ୍ତା କରଲ। ଶଲା ତୋର ଗଣା ମୁହାଁକେ ମୋର୍ ଝି ଦେଖିକିରି ମୁଇଁ ବରବାଦ ହେଇଗଲି, ବୁଝଲୁ? କାଣା ଖୋଜ୍ ନି ପିଉଛୁ, ଦେଖ ତ ମୋର୍ ଛୁଆଟା ସୁଖା କାଣ ହେଇଗଲା ଲୋ। ନି କାନ୍ଦ, ନି କାନ୍ଦ। ଏ ବେଟି, ତତେ କାଁ କାଁ ଖାଇ ମନ ଲାଗୁଛେ ମା? ଖସି ଶିକାର ଟିକେ ଖାଇ ମନ ଲାଗୁଛେ ବାପା। ଖସି ଶିକାର? ଏ, ମୋର୍ ଝିଅ କାଣା କହେଲା ନି ଶୁନଲୁ? ଆସଲା ବେଲେ ଏଡ଼େଟେ ଥିଲା, ଏଖେନ୍ ଏଡ଼େଟେ ହେଇଗଲାନ। ଖାଇ ପିଇ କେ ତୁଇ ନି ଦେବାର୍। ଇମିଡିଏଟ ଯା, ଏଖେନ୍ ଖସି ଶିକାର ଆନବୁ, ଇମିଡିଏଟ ଯା। ଏ, ଶୁନଲୁ ବୋ? ହଁ, ଖସି ଶିକାର। ଇ ଭଲେ ଇ ନାଗର ବବାଟା ଅଛେ। ହଁ। ଯେ ଇ ଅସୁବିଧା କଥାଟା ମତେ ଫୋନ କରିକିରି ମତେ କହେଲା, ବୁଝିଲୁ? ହଁ। ଇ ନାଗର ହିଁ କହେଲା ବୋଲେ ଆଇଛେ ବୋ। ଆର୍ ତୋର ଲେଖେ ଶଲା ଉଲମା ମୁହାଁ, କୁକୁର ମୁହାଁ, ଖବର ବାର୍ତ୍ତା ମତେ ନି ଦେବା, ଚଠା ଶଲା କୁକୁର। ହଁ, ହଁ, ହଁ। ଖସି ଶିକାର କହେଲା ନା, ଏ ନାଗର। ଏଇଠି ଆ ତ। ବାବୁ ଠଲା କୁକୁର, ଯେନ୍ ଖେଲ୍ କରବି କହିଥିଲୁ, ଏଇଟା ଖେଲ୍ କରୁଛୁ। ମେନ୍ ଏମ୍ପାୟାର ତୁଇ ହେଇଛୁ କହିଛି ନା? ପୁରା ଏକଛନ୍ ଥି ମାରବି। ଖସି ଶିକାର ଲାଗି ପଇସା ମାଗୁଛନ୍। ହଁ, ହଁ, ହଁ। ଏ, ହେଲେ କାଏଁ ଫୁସୁର ଫାସୁର ହଉଛୁ? ପଇସା ଦରକାର, ରହିତ ପଇସା। 500, 1000 ଯେତେ କହେବ ଦେବି, ରହିତ, ରହିତ। ତୋର ପଇସା ରଖ। ହଁ। ତୁଇ ନା ପଇସା ଦେଇକରି ମୋର୍ ଜୁଆଇର ଇଜ୍ଜତ ଖରାପ କରବୁ କାଁ? ନି କରେ, ନି କରେ। ମୋର୍ ଝିଅର କାଁ ପ୍ରେଷ୍ଟିଜ୍ ନି ଭାଇ? ଏ ଜୁଆଇଁ, ପଇସା ଦେଇଦିଅ, ଶିକାର ମାରି ଦିଅ। ହଁ, ହଁ, ହଁ। ହଁ, ଦେଇଦିଅ। ନାଗର। ହେଁ? ଧର ପଇସା ନେ, ଖସି ଶିକାର ଆନବୁ, ହେଁ? ହଁ। ବୁଝଲୁ? ହଇ। ଧଣ୍ଡି ମୁଣ୍ଡି ଥିବା ହେଲେ ନି ଆନବୁ, ତୋର ଧଣ୍ଡି ମୁଣ୍ଡି ଥି କାମ ଚଲେଇ ଦେବି। ଏ, ନା ମୁଇଁ ବି ଖାଇବି, ହେଁ? ହଇ, ହଇ। ହଇ। ତୁଇ ଖାଇବୁ। ଦେ। ହଁ। ଏ, ଆବୋ, ଶିକାର ଘିନି ଯିମା, ଚାଲ। ହଁ, ଯା। ଆ, ଆ। ଆ ବେଟି, ଆଉ ତୋତେ ଖାଇବାର ପିଇବାର ମନ ଲାଗୁଛେ ମା? ଏ ବାପା, ଲସି ଟିକେ ପିଇ ମନ ଲାଗୁଛେ ଗୋ। ଲସି ପିଇବୁ? ଏ ଜୁଆଇଁ। ହଁ। ତାର ଲସି ସୁବିସ୍ତା କର। ଅସୁବିସ୍ତା ନି କର, ସୁବିସ୍ତା କର ଯା। କାଇଁ ଲସି ପିଇବା? ହଁ, ଲସି ପିଇବା ଯା। ବେଲେ ଖସି ଶିକାର କେତେବେଲେ ଖାଇବା ଛେନେ? ଖସି ଶିକାର ହେବା ପହେଲେ ଲସି ପିଇବା, ଖସି ଶିକାର ତୁଇ ଯା ମସଲା ମସଲି ବାଟବୁ ଯା। ଏ ଶୁନ। ହଁ। ମୋର୍ ବେଟି ମାନେ ଲସି ପିଇବା ମାନେ ଜାନବୁ ଯା। ଏନ୍ ଯାଉଛେ। ହଁ। ହଁ। ଏ, ଶୁନ, ଶୁନ, ଶୁନ। ଫେର୍ କାଁ ହେଥି? ତୋର୍ ଉପରେ ମୋର୍ ଟୋଟାଲି ବିଶ୍ୱାସ ନିନ, ଭରସା ନିନ, ବୁଝଲୁ? ତୁଇ ଲସି ଜାଗା ଥିକେ, ନଡ଼ିଆ ଜାଗା ଥିକେ, ତୁଇ ଅଲଗା କାଣା ମିଶେଇ ଦେଇ ପାରୁ, ମୋର୍ ପୁରା ଡାଉଟ୍ ଅଛେ। ପଇସା କେ ଦେ, ମୁଇଁ ଆନବି ଦେ। ପଇସା ଦେ, ମୁଇଁ ଆନବି ଦେ। ଆ ଶୁନ। ହଁ। ହେ ଶିକାରର ହେ ମସଲା ଫସଲା ଯା ଯୋଗାଡ଼ କରବୁ ତା, ମୁଇଁ ଲସି ନେଇକିରି ଆଉଛେଁ, ବୁଝଲୁ? ଇମିଡିଏଟ୍ ଯା। ଯାଉଛେଁ, ଖୁରି କିନା ବି ମାର। ବାଟା ବାଟି, ମୁଇଁ ଲସି ନେଇକିରି ଆଉଛେଁ, ବୁଝଲୁ? ଏ ବାପା, ବାପା, ଶୁନ ତ। ହଁ, କାଁ ହେଲା ବେଟି? କାଜୁ, କିସମିସ, ବାଦାମ, ନଡ଼ିଆ ଦେଇକେ ନି ଭୁଲବ, ହେଁ? ହଁ। ଦାଦା, ଦାଦା, ଗୁଟେ ତ ନଡ଼ିଆ ଦେବନି। ହଁ, ଗୁଟେ ଥି ନଡ଼ିଆ ନି ଦିଏଁ। ହଁ। ବନଭିଟା ମାରବି, ଚିନ୍ତା ନି କର। ହଁ। ଝିଅ, ଦେଖ ନ, ତୁଇ କେତେ ସୁଖୀ ସୁଖା ଗଲୁ ନ ଯେ। କେତେ ଖୁସି ଲାଗୁଥିଲା ତୋତେ। ଝିଅ, ମତେ ତୋର ସାଙ୍ଗେ ଗୁଟେ କେତେ ଦିନୁ, କେଭେନୁ ଗୁଟେ ତୋର ସାଙ୍ଗେ ଗୁଟେ ଟିକଟକ୍ ଟେ କରବାର ମନ ଅଛେ। ଟିକଟକ୍? ଯୋ, ଯୋ, କର୍ମା ଯୋ ଟିକଟକ୍। ଏ, ଶୁନ୍ ତ, ତୋର ଦେହେ ଭଲ୍ ନି ଲାଗା ଯେ। ଖାଇଲା ବେଲେ ଆଉ ଟିକଟକ୍ କଲା ବେଲେ ମୋର୍ ଦେହ ଠିକ୍ ହେଇସି ନନି। ହଁ, ତେନେ। ଯୋ, ନେ ଟିକଟକ୍ କର୍ମା ନା? ଯେ ରୁକ୍, ମୁଇଁ ମୋବାଇଲ୍ ରଖିକି ଆସେ। ହଁ, ହଁ। ହେ ତେଲ୍ କେନେ ଅଛେ ନି ପାଏବାର୍। ମାଗୋ। ଏ ଝିଅ, ସୁ ଗୋ, ରଗଡ଼ି ଦେବି ଚୋ। ସୁ। ଏ ବହୁ, ଶିକାର କହିଥିଲ ଯେ, ଖସି ଶିକାର, ଆ ଦେ, ଆନଛେଁ। ଏଖାନ ଖାଇବ। ଦେ, ଦେ, ଦେ। ତୁମ ଦଦାକେ ଦେଇ ଦିଅ। ଯ ଗୋ, ନେଇକରା ଯ। ହଁ, ହଁ, ଯାଉଛେଁ। ଏଣେ କର। ପଇସା ପତର ଘୁଟେଇଛୁ କି ନି ଘୁଟେଇ? ପଇସା ମତେ ଲାଗିଛେ ବୋ, ଉଲ୍ଟା ଦେବୁ ପଛେ। ହଁ, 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 ଠିକ୍ ଅଛେ। ଦେ ରାନହୁ। ହଁ, ଯାଉଛେଁ। ଏ, ଏନା କର, ତୁଇ ଫେର୍ ଆ ତ। ଆଇ ଦିଆ। ନି, ମୁଇଁ ଅଛେଁ, ଯା ରାନ୍ଧବୁ ଯା। ହଁ, ଠିକ୍ ଅଛେ। ଏ ବହୁ, ଦଦା ବଢ଼ିଆ ରାନ୍ଧସି ଗୋ, ଖାଇବ ହେଁ, ଭଲ୍ ଲାଗବା ହେଁ। ଆଉ ତୁଇ ବି ଖାଇବୁ। ଏ ଶୁନ୍, ହଁ। ତତେ କିନି, ହଁ। ଶିକାରବୁ। ହଁ। ହେଟା ରନେଇ ଦେବି ଆଉ ଚୋରିଥି ପ୍ୟାକିଂ କରିକି ପାର୍ସଲ ଦେବି, ନେବୁ ଆଉ ଘରେ ଖାଇବୁ, ହେଁ? ମୁଇଁ ଇନେ ବି ଖାଇବି। ଇନେ ବି ଖାଇବୁ, ଘରେ ବି ଖାଇବୁ, ହଁ, ଦେବି। ହଁ, ହଁ। ବା ଝିଅ, ତୁଇ ଦେଖେ ଭଲ୍ ଲାଗଲା ନ ତ ଝିଅ? ହଁ, ଭଲ୍ ଲାଗଲା ନ ତ? ଟିକେ, ଟିକେ। ଆସୁନ୍ ଆଜ୍ଞା, ଆସୁନ୍। ହଁ, ଠିକ୍। ଆରେ, ଆରେ ଆଜ୍ଞା, ମୋର୍ ବେଟିକେ ଦେଖୁନ୍ ତ ଭଲ୍ କରି ଆଜ୍ଞା। ଇଟା ସେ ପେସେଣ୍ଟ ତ? ହଁ ଆଜ୍ଞା। ଆଜ୍ଞା ନମସ୍କାର, ଆଜ୍ଞା ନମସ୍କାର। ଆଜ୍ଞା ନମସ୍କାର। ଆଜ୍ଞା ନମସ୍କାର। ଏ, ଏଇଟା କିଏ? ଇଟା ଡକ୍ଟର ଆଜ୍ଞା। ଆଉ ଏଇଟା? ଇଟା ଗୁନିଆ। ଏ ବାବୁ। ଦୁହେଁ ଆଡୁ ଦେଖାବି। ଚିନ୍ତା ନି କର। ଏ ବାବା, ଟିକେ ରହ। ହଁ। ତମେ ଡ୍ରେସ କୋଡ୍ କେ ଦେଖିକି ଜାନି ନି ପାରବା କେଁ ହୋ? କିଏ ଏ, କିଏ ଏ, କି ନାଇଁ ସେ ଜାନି ନି ପାରବା? ହାଇ, ହାଇ। ହେଁ? ଏ, ଡକ୍ଟର ବା। ଏ, ଜୁଇ ବାବୁ। ହଁ, ହଁ, ହଁ। ଡକ୍ଟର ଆଜ୍ଞା ଏଛନ୍ ଚୌକିଟେ ନେଇକରି ଆସ ତ। ହଁ, ଏ ଚୌକିଟେ ନେଇକରି ଆସ। ବାବା। ଆଜ୍ଞା, ହଁ। ଜୁହାର, ଜୁହାର, ଜୁହାର। ଏ ବାବା, ଓ, ଗାଁ ଗୁଟା ଯାକ ଦେଖବ କେଁ? ନି, ନି, ଫ୍ୟାମିଲିର ସବାଇ ଦେଖବେ ନା। ଇଟା କିଏ? ଏଟା ମୋର୍ ଜୁଏଁ। ହଁ, ଠିକ୍ ଅଛି। ଏ, ତୁଇ ପହଲେ କର ତ, ତୋର୍ କାରୁକାର୍ଯ୍ୟ ଆରମ୍ଭ କର। ଦେଖ ତ ଦେଖ, ମୋର୍ ବେଟିକେ ଚିରଗେଲ୍ ଲାଗିଛେ, ଭୂତ ପେତନ୍ କାଣା ଲାଗିଛେ, ଟିକେ ଦେଖ ତ। ନାଇଁ, ନାଇଁ, ବସି ତ। ହଁ। चलकी रस गया रे, तेरम रसम गया रे, खोसानुम ते डाले रे, इते गारो या बुईरी बम, ओ, सलाई साला। ए नागरो, ଯେନ୍ ଏତେ ଇ ଉଟ୍କା ଟକା କରୁଛେ କି ନି? ହଁ। ଭୂତ ପେତନ୍ ତାକେ ଧରିଛେ କହେବୁ। କିଏ ଜାନେ? ହଁ? ଏ ଜୁଏଁ, ହଁ। ତୁଇ ତମର ଗୁନିଆ, ଏକ ନମ୍ବର ଗୁନିଆ, ବୁଝଲୁ? ଇ ଏରିଆର ଏକ ନମ୍ବର ଗୁନିଆ। ଏ ଦେଖ ତ କାଣା ଲାଗିଛେ, ଦେଖ ତ। ଦେଖ, ମୋର୍ ବେଟି 15 ଦିନ ହେଲା ନା, ଭଲ୍ କରି ଖାଏ ନି ହେ, ପିଏ ନି ହେ। ଏଛେନ୍ ଆଠା ବାରୁଛେ ବୋ। ଲାଗିଛେ। ଲାଗିଛେ ଏଟା, ଭୂତ ପେତନ୍ ଲାଗିଛେ। କାଁ ଲାଗିଛେ? ଭୂତ ପେତନ୍ ଲାଗିଛେ ଏଟା। ଏ ମା, ଜଲଦି ତାର୍ ଦେହନୁ ହଟା, ଯା, ହଟା। ଆମେ ହଟେଇ ଦଉଛେ। ହଁ। ହଟେଇ ଦଉଛେ। ଯେ, ଏଉଟି କାହିଁ କାହିଁ ଯାଇଥିଲୁ? ଦିପହରେ କେନ୍ କେନ୍ ଯାଇଥିଲୁ କାଁ? ସେ ତଲପଡ଼ାକେ ଯାଇଥିଲ? ହଁ, ଯାଇଥିଲି। ହଁ, ହେନ ଲାଗିଛେ, ହେନ ଲାଗିଛେ ଭୂତ ପେତନ୍। ଏ ୱାଟା ଚିରଗେନ୍ କାଜେ? ହଁ, ଚିରଗେନ୍ ଭୂତ ପେତନ୍ ଚିରଗେନ୍ ଦୁଇଟା ଲାଗିଛେ। ଜୟ ମା ପତର ଚାଣି ଝିତ୍ରି ମୁଡ଼ି ମା, ତୁଇ କେନୁ ଆଇଛୁ ତୋର୍ ନା ମୁଇଁ ନି ଜାନି, ଫେର୍ ବି ତୋତେ ପୂଜା କରୁଛେଁ। ଯେତ୍କି ଅଛ, ସେମାନେ ମୋର୍ ପାଖ୍କେ ଆସି ନି ପାର, ସେମାନେ ମୋର୍ ନମ୍ବର ଥି ମିସ୍ କଲ୍ କରବ, 7854019090। I love you, I love you. ଏ ବବା, ମତେ ତମେ କାଏଁ କରି ଡାକିଛ ହୋ? ଇନ କାଣା ଧନ୍ଦା କରୁଛ ମୁଇଁ ବୁଝି ନି ପାରବାର୍। ମୋର୍ ପାଖେ ଟାଇମ୍ ନାଇନ ତମକୁ କହୁଛେଁ। ନି ଆଜ୍ଞା, ଯେନ୍ଟା ଦେଖୁନ୍ ତ, ଦେଖୁନ୍ ତ ଆଜ୍ଞା, ଦେଖୁନ୍। ଦେଖୁନ୍ ତ, ଦେଖୁନ୍ କହୁଛ ଏଇଟା। ହେଁ? କେନ୍ତା କରବେ, ଦୁହି ଆଡ଼ୁ ଦେଖି ଲାଗ୍ସି। ହଁ, ଆଜ୍ଞା। କାଣା, କେନ୍ତା ଲାଗୁଛେ ମା ତମକୁ? ଆଜ୍ଞା, ମୁଡ୍ ହାତ ଗୋଡ୍ ସବୁ ଦୁଖଉଛେ, ପେଟ୍ ଦୁଖଉଛେ, ଅଣ୍ଟା ଦୁଖଉଛେ ଆଜ୍ଞା। କେତେ ଦିନ ହେଲାନ? 7-8 ଦିନ ହେଇଗଲାନ। 7-8 ଦିନ ହେଇଗଲାନ? ହଁ ଆଜ୍ଞା। ଆଉ କେନ୍ତା ଲାଗୁଛେ? ହେତେ ତ ଲାଗୁଛେ ଆଜ୍ଞା, ମୁଡ୍ ବହୁତ ଦୁଖଉଛେ, ବୁଲଉଛେ ମୁଡ୍ ଟା। ଟିକେ, ଟିକେ ରହ, ଟିକେ ତୁମର ଆଁଖ୍ ଟିକେ ଦେଖ ତ, ଟିକେ ସିଧା କର। ଜିଭ୍ ଟିକେ ଦେଖ। ଏ ବେଟି, ଫାଁ ଫାଁ ଲାଗୁଛେ କହିଦେବ। ବାବା, ହଁ। ସେ କୁହାବା, ତମେ ଏକ୍ସଟ୍ରା କଥା ନାଇଁ ଲାଗୁ। ନି, ନି। ହେଲା? ଏ ବା, ମୁଇଁ ଜନ୍ମ ହେଇଛେଁ, ମୁଇଁ ଜାନସି ଦରଦଟା। ଏ ଆଜ୍ଞା। ହଁ, କହ। ସେ ହେଲା ଯେ I love you କହିଦେଲା। ତୁଇ ଆସଲୁ ଯେ ଚାମଡ଼ି ହାଟଲି କରି ସବୁ ଚେକ୍ କରିଦେଲୁ ନ। ବେଭାର, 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 ତୁଇ ନି କହ। ହଁ, ତୁମେ କହିଲେ ଆଜ୍ଞା। 5 ବରଷ MBBS ପଢ଼ିକରି ଆଇଛେଁ, ମେଡିସିନ ସ୍ପେଶାଲିଷ୍ଟ, ସର୍ଜରୀ ସ୍ପେଶାଲିଷ୍ଟ ବି ଏ। ଚେକ୍ କର, ଚେକ୍ କର। ଏ ବାବୁ। ହଁ। ତୁଇ ଚିନ୍ତା କରବାର ନି ନ। ହଁ। ମୁଇଁ ପେସେଣ୍ଟ କେ ଦେଖି ଦେଇଛେଁ। ହଁ। କାଁ କାଁ ମେଡିସିନ ଲାଗବା ଯେ, ହଁ। ଇହାଦେ ଲେଖି ଦଉଛେଁ, ତୁମକୁ ଦେଇଦେମି, ତୁମେ ଆନିକରି ଆସବ, ହେଲା? ଲେଖ। ହଁ, ଠିକ୍ ଅଛି। ଯାହା ପାରୁଛ ଲେଖ। ବାବୁ, ଦେଖ, ଆଜ୍ଞା। ତ ମୁଇଁ ଲେଖି ଦଉଛେଁ। ହଉ, ଧର, ମୁଇଁ ଇଟା ଲେଖି ଦେଇଛେଁ। ହଁ। ତୁମର କନିଆର ଦିହେଁ, ହଁ, ଯେନ୍ ପ୍ରକାର ବେମାରୀ ଅଛେ କି ନି, ଅଛି, ମତେ ଇନ 2 ମାସ ରହବାର୍ କେ ପଡବା। 2 ମାସ? 2 ମାସ। ଆନା ନାନା କରି କରି ଛଡ଼େଇ ନି ପାର? ନି ହୁଏ ହୋ। ବହୁତ କ୍ରିଟିକାଲ ହେ। ବହୁତ କ୍ରିଟିକାଲ ହେ। ନାଗର, କେତେ ସାଧୁ ଛେ ଯେ ସାଧୁ ଗା। ଏ ଆଜ୍ଞା, ହଁ। 2 ମାସ କାଣା ଆଜ୍ଞା? ମୋର୍ ବେଟି ଭଲ୍ ହେବା ଯାକ ଯଦି 1 ବରଷ ପଡବା କି ନି, ହଁ। ଆପଣ କାମଟା କରୁନ୍ ଆଜ୍ଞା, ମୋର୍ ବେଟିକେ ଭଲ୍ କରିଦଉନ୍ ଆଜ୍ଞା। ଠିକ୍, ଠିକ୍, ବବା, ବିଲକୁଲ। ଚିନ୍ତା ନି କରବେ ଆଜ୍ଞା, ମୋର୍ ଜୁଆଇର ଅନାପ ସନାପ ପଇସା ଅଛେ, ବୁଝଲେ? ହଁ। ସେ ପୁଷୁଥିବା ନ। ବବା ଏକଦମ ବଢ଼ିଆ ବୁଝୁଛନ୍, ଏକଦମ ବଢ଼ିଆ ବୁଝୁଛ ବବା, ଠିକ୍, ଠିକ୍, ଠିକ୍। ହଁ, ଠିକ୍ କହୁଛ। ମୋର୍ ଶ୍ୱଶୁର ବଢ଼ିଆ କହିଥିବ। ଆଏ କିନି, ତାର୍ ଜୁଆଇଁ ଇନେ ଅନ୍ନ ଭୋଜନ ଦଉଛେ କିନି, ଭାନଟ ଖୋଲିଛେ, ବରଟ ବରଟ ରହେବ। କେନ୍ କଥା କହିଦେସି ଯେ। ଏ ଜୁଆଇଁ, ହଁ। କାଁ କହୁଛ କାଏଁ? କିଛି ନି କହେ, 2 ମାସ ରହେବେ କହିଲେ। ହଁ, ହଁ, ହଁ। ହେନ୍ତା କଥା ଥି ଟାଇମ୍ ୱେଷ୍ଟ କରୁଛ। କାଏ ଉଷ ଡାକ୍ତର ଲେଖିଛନ୍ ଦିଅ, ମୁଇଁ ଆନବି ଦିଅ। ଆଉ ନି, ମୋର୍ ନା ପଇସା ଅଛେ, ପଇସା ଦେବି ଭେଲା। ନି, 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 ମୁଟେ ନି ଲାଗେ, ମୁଇଁ ରଖିଛେଁ, ଘିନି ଆନବି। ହଁ, ହଁ, ହଁ। ଜଲଦି, ଜଲଦି। ଏ ଫୁଫା, ପଢ଼ୁଛେଁ ହୋ। ହଁ, ହଁ, ହଁ। ପଢ଼ୁଛେଁ ରହ, ଟିକେ ଦମ୍ ଧର। କି ପଇସା ଦେବି ଆନବ? ନି, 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 ପଇସା ମୁଟେ ନି ଲାଗେ, କାଁଟା ଲେଖିଛେ ମେଡିସିନ। ଆଲୁ ଦୁଇ ବସ୍ତା। ଆଲୁ ଦୁଇ ବସ୍ତା, ହଁ। ପିଆଜ ବସ୍ତେ। ଚାଉଲ ତିନ ପକେଟ, 25 କେଜିଆ ଫେଭରାଇଟ। ଏ ବାଗୋ। ଏ ବେଟାରେ, ରିଫାଇନ ତେଲ ତିନ ଟିନ୍। ଓହୋ, ଏ ଡାକ୍ତର ଆଜ୍ଞା। ହଁ। ଇଟା କେନ୍ ମେଡିସିନ ଦୁକାନେ ମିଲସି? ଇଟା ତ ହୋ ତୁମେ କିରାନା ସାମାନର ଲିଷ୍ଟ କେ ଦେଇ ଦେଇଛ। ହଏ ହୋ, ତମର ପେସେଣ୍ଟ କେ ଯେନ୍ ସେବା କରବାର ଲାଗି 2 ମାସ ଲାଗବା, ମୋର୍ ଘରର କିରାନା ସାମାନଟା ତମର ବୁଆ ଦେବା କେଁ?